ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ଗୁଡ୍ ଇଭିନିଂ କହିଲି ବେଲେ କାଁ ହେଲା ଯେ ଇଟା ହଉଛେ ସନ୍ଧ୍ୟାର ଭିଡ଼ିଓ, ତାମାନେ 4-5 ବଜେ ଇଟା। 5 ବଜେ କାଏଁ ସେ 4 ତ ନାଇଁ ସେ। ଆଉ ଇଟା ବାଦଲ କରିଛେ ବେଲେ କିନି ବର୍ଷା ତ ବହୁତଟେ ହଉଛେ। ଆଉ ଇଟା ବୁଧବାର ଦିନର ଭିଡ଼ିଓ, ସନ୍ଧ୍ୟାର ଭିଡ଼ିଓ। ତ ଇଟା ମୁଇଁ ସଫା ସୁତରା କଲା ଟାଇମ୍ରେ ଇଟା ଭିଡ଼ିଓ ଆରମ୍ଭ କଲି। ତ ବାଟ୍ ମୁହଁଟା ଆମର୍ ବର୍ଷାର୍ ଲାଗି ସକାଲେ କିନି ମୁଇଁ ଝାଡ଼ୁ ନାଇଁ କରିଥାଇ ଆଜିକା। ବେଲେ ବର୍ଷା କେତେ ନି କେତେ ହେଲେ କିନି ବନ୍ଢେଇ ନାଇଁ ହୁଏ ଟିକେ କିନି। ବେଲେ ସେଥିର୍ ଲାଗି ସନ୍ଧ୍ୟା ଟାଇମ୍ରେ ଟିକେ ବର୍ଷା ଛାଡ଼ିଥିଲା ବେଲେ ଖରା ଟିକେ ଦେଖାଲା ଇଟା। ବେଲେ ଟିକେ ଶୁଖିଥିଲା ବେଲେ ଝାଡ଼ୁ କରିଦେସି ବଏଲି। ବାକି ଇଟା ଲଘୁଚାପ ଅଛେ ତ ବର୍ଷା ହେଇଯାଉଛେ ଘାକେ ଘା, ନାଇଁ ପୁରା କେନ୍ତା ଲାଗିଗଲାନ, ଥଣ୍ଡା ଥଣ୍ଡା ଲାଗୁଛେ। ବେଲେ ଏଟା ଭିତର୍ ଝାଡ଼ୁ କଲି ଆର୍ ବାହାର୍ ବି ଏଟା ମଇଲା ହେଇଥିଲା। ଛୁଆମାନେ ଖେଲିଥିଲେ ଇହାଚିନି, ସେ ସିଦ୍ଧି ଆଉ ତାର୍ ସାଙ୍ଗମାନେ ସେ କାଣା କିତ୍ କିତ୍ କାଣା ଖେଲିଥିଲେ। ବେଲେ ଏଟା ସବୁ ସେ ଇଟାରେ ଗାର୍ ଗୁରି ଟାନିଥିଲେ ଯେ ଫେର୍ ବି ସବୁଆଡ଼େ ମୁଇଁ ନାଇଁ କରିନ, ସକାଲୁ ବନ୍ଧାମି ବଏଲି। ଆଉ ଏଟା ଯାହା ଖାଇଥିନୁ ସବୁ ଆଜି ବାସନ୍ ବୁସନା ମୁଇଁ ନାଇଁ ଧୁଇ, ବେଲେ ଇହାଚିନି ଧୁଇଦେସି। ତାପରେ ରନ୍ଧା ରୁନ୍ଧି ଆରମ୍ଭ କରିଦେମି ଏତ୍କି ବେଲୁ ବଲଛେଁ ଆଜିକା। ବେଲେ ସେଥିର୍ ଲାଗି ଲେଟ୍ ହେଇଯାଉଛେ କିନି, ରନ୍ଧା ବଢ଼ା ନାଇଁ କରେଁ ବଏଲେ ନାଇଁ କେଁ, ପଛେ କର୍ମି ବଲୁଥିବ ବେଲେ ସେ ସିଦ୍ଧିକେ ପଢ଼ାବାର୍ ଲାଗି ଟିକେ ଟାଇମ୍ ନାଇଁ ହେବାର୍ କେ। ବେଲେ ସେ ପୁରା ସନ୍ଧ୍ୟା ହେଇଗଲେ କି ଏଥର ଖେଲି ଖୁଲା କିରି ଆସ୍ଲେ କି ପୁରା ନାଇଁ କହନ ଅଧା କରିଦଉଛେ, ପଢ଼ ପଢ଼ ବୋଲଛେ। ବେଲେ ସେଥିର୍ ଲାଗି ଜଲ୍ଦି ସାରିଦେମି ବେଲେ ଆଜି ରନ୍ଧାବଢ଼ା ବି କରିଦେମି। ଆଉ କାଣା କି ଇଟା ଭାତ୍ ବି ରାନ୍ଧବାର୍କେ ପଡୁଛେ ଆଉ ରୁଟି ବି କରବାର୍କେ ପଡୁଛେ କିନି। ଭାତ୍ ଯେନ୍ ରହେଲେ ନ ଜଣେ ଆସିଛନ୍ ଯେନ୍ କାମ୍ କରବାର୍ ଲାଗି, ତାକର୍ ଲାଗି ଭାତ୍ ଦଉଛେଁ, ରାନ୍ଧୁଛେଁ ତାକର୍ ଲାଗି, ଫେର୍ ସିଦ୍ଧି ଲାଗି ରୁଟି ବନାସି। ବେଲେ ଦୁଇ ଜଣଙ୍କର୍ ଲାଗି ଭାତ୍ କରୁଛେଁ ଆର୍ ଦୁଇ ଜଣଙ୍କର୍ ଲାଗି ରୁଟି କରୁଛେଁ, ହେନ୍ତା ହଉଛେ। ବେଲେ ସେଥିର୍ ଲାଗି ଇଟା ବାସନ୍ ତ ଧୁଇ ଧୁଆ ସାଇଲି। ତାର୍ ପରେ କିନି ଇଟା ଆଲୁ କାଣା ତରକାରୀ ବନାମି ବଏଲି, ଇଟା ତ ଆଲୁ ଖାଲି କରିଦେମି, ଆଲୁ ତରକାରୀ କରିଦେମି। ବେଲେ ଇଟା ତ ଫେରି ଭାଇଜୁନ୍ତେ ଆସ୍ଲାନ ପାସ୍କେ, ବେଲେ ସେଥିର୍ ଲାଗି 2-3 ଦିନ୍ ଭିତରେ ନାଇଁ କାଁ ତୁନ୍ ଶାଗ୍ ଯାହା ଅଛେ ସବୁ ସାରି ସୁରା ଦେମି ବଲିକିରି। ଆର୍ ନୂଆ ତୁନ୍ ଶାଗ୍ ମୁଇଁ କିଛି ନାଇଁ ଆନବାର୍ କେ, ଆଲୁ, ମାନେ ସୋୟା ବଡ଼ି ଇଟା ସବୁ ଇଟା ସେଟା ମିଶେଇକିରି କାଁ କାଣା ରାନ୍ଧି ରୁନ୍ଧା ଦେମି 2-4 ଦିନ୍। ଆଉ ଟମାଟୋ ବାଇଗନ୍ ତ ଅଛି, କୁବିଟେ ଅଛି ଯେ ନାଇଁ କାଁ ସେ କୁବି ମୁଇଁ ହେନ୍ତି ପକେଇ ଦେଇଛେଁ, ସେଥିରେ ପୋକ୍ଟେ ଅଛି ବାଗି ଲାଗୁଛେ ଯେ ତାହାକୁ କଟେ କର୍ମି, କଟେ କର୍ମି ବୋଲଛେଁ, ଆରୁ ପାଶ୍ରି ହେଇଯାଉଛେ। ବେଲେ ଏଟା କରିଦେମି, ଆଲୁ ସିଝେଇଦେମି। ତାପରେ ମତେ ତ ପୁରା ଭୋକ୍, ସନ୍ଧ୍ୟା ଟାଇମ୍ ତ ଭୋକ୍ ଲାଗ୍ସି ବୋଇଲେ ମତେ ଭୋକ୍ ଲାଗଲାନ। ବେଲେ ହେନି ଗୁରସ୍ ଟିକେ ଅଛି, ସେଟା କ୍ଷୀର କା ଟିକେ ଗରମ୍ କରିଦେମି। ଗରମ୍ କରି ସାରିଲେ ନାଇଁ ସିଦ୍ଧି ଖେଲି ଯାଇଛି, ସିଦ୍ଧି ଆଇଲେ ତ ସେ ଖାଏବା, ତାର୍ ଲାଗି ଫେର୍ କାଣା ବନାମି କି ଜାନେ। ବାକି ତାର୍ ଲାଗି ବି ସନ୍ଧ୍ୟାରେ ଜାଣା ହେଲେ ଟିକେ ବନାବାର୍କେ ପଡ଼୍ସି। ବନାବାର୍କେ ବେଲେ ସେ କ୍ଷୀର ବିସ୍କୁଟ୍ ବି ଖାଇଦେସି, ହେନ୍ତା କିଛି ନାଇଁ। ବେଲେ ମୁଇଁ ବାକି ଏଇଟା ଗୁରସ୍ ଗରମ୍ କରୁଛେଁ, ଆରୁ କାଣା ଖାଏମି କହେମି କାଁ, ଇଟା ମୁଇଁ ଲିଆ ଯେନ୍ ଅଛି ନାଇଁ କାଁ, ମଙ୍ଗଳବାର ଦିନ ପୂଜାର ଲିଆ, ତ ସେ ଲିଆ ଦେଖବ ଗୁରସ୍ରେ ଖାଇଲେ ଭଲ୍ ଲାଗ୍ସି ନାଇଁ କାଁ। ବାକି ସୋ ଦିନ ତ ଆମେ ସବୁଦିନ କେନୁ ଲିଆ ଖାଉଛୁଁ, ବାକି ଇଟା ଯେନ୍ ଅଛି ନାଇଁ କାଁ, ଖାଇଦେମି, ଭଲ୍ ଲାଗ୍ସି ମତେ। ବେଲେ ଗୁରସ୍ଟା ତତେଇ ଦେମି ବୋଲଛେଁ, ଆଉ ତାପରେ ଟିକେ ଗରମ୍ ହେଲେ ଭଲ୍ ଲାଗ୍ସି କିନି, ସେଥିର୍ ଲାଗି ଗରମ୍ ହେଲେ ଟିକେ ବତିର୍ସି ଜଲ୍ଦି। ମୁଢ଼ି ଆଉ ଲିଆ କରିକିରି ମିକ୍ସ କରିକିରି ଖାଇଦେମି। ଏଟା ଦେଖ, ତାପରେ ଖୁରୀଟାକୁ କେତେ ଖୁରୀ ଆନଛେଁ, ବାକି ଖାଇ ନାଇଁ ପାରଲି, ଲୁଭିଟା ଖାଲି ମୁଇଁ ଟିକେ ନ ଖାଇବାର୍ ଉପରେ, ତ ବାକି ଖାଇ ନାଇଁ ପାରେ ହେତେ। ବେଲେ ଏଟା ଗୁରସ୍ ଆଉ ମୁଢ଼ି ଆଉ ଚୁଡ଼ା ବଲଛେଁ କାଣା କି ଲିଆ ମିଶେଇକିରି ସବୁ ଖାଇଲି। ଆଉ ହେ ଟାଇମ୍ରେ ଫେର୍ ପଛେ ସିଦ୍ଧି ଖେଲି ଖୁଲା କିରି ଆସ୍ଲା ବେଲେ ମୁଇଁ ବି ଖାଇମି ବଏଲା ବେଲେ ତାହାକେ ଦେଇଦେଲି, ଖାଏଲା ଫେରି ଅଧା ସେ। ତ ଦେଖୁନ୍ ଇଟା, ଆଉ ସନ୍ଧ୍ୟାରେ ତ ଆର୍ କାଏଁ କାମ୍ ହେସି, ହେନ୍ତି ଦିନେ ଦିନେ ବହୁତ୍ କାମ୍ ହେସି, ଦିନେ ଦିନେ କିଛି କାମ୍ ନାଇଁ ହୁଏ ସନ୍ଧ୍ୟା ଟାଇମ୍ଟା। ହେନ୍ତା ବେଶୀ ଭିଡ଼୍ ନାଇଁ କାଁ ସକାଲର୍ କାମ୍ଟା। ଇହାଚିନି କାଣା ସବୁ କାମ୍ ତ ସରିଯାଇଥିସି, ଟିକେ ରନ୍ଧା ବଢ଼ା ଜାଣା ବି ରୁଟି ତରକାରୀ ଜାଣା ହେଲେ ଗୁଟେ ତୁନ୍ ବି ରାନ୍ଧବାର୍କେ ହେସି। ଦିନ୍ ବେଲା କାଁ ହେସି, ଦୁଇ ତିନିଟା ତୁନ୍ ହେଇଯାଏସି କିନି ରନ୍ଧା ବଢ଼ା, 1-1:30 ବାଜି ଯାଉଛେ। ବାକି ଇହାଚିନି ହେନ୍ତା କିଛି ଟେନସନ୍ ନାଇଁ, ଜାଣା ହଉ ଟିକେ ରୁଟି କରିକି ଯେନ୍ଟା ଭଜା କି ତରକାରୀ କରିଦେଲେ ହେଲା। ତ ଏଟା ଆଲୁ ଦେଖ ସିଝିଗଲା। ଆଲୁ ଇ ଟିକେ ଗୁଟେ ଗୁଟେ ନାଇଁ ସିଝିଲା ବଲ ତ ସେ କଞ୍ଚା ମାନେ ଶାଗୁଆ ଶାଗୁଆ ଗୁଟେ ହେଇକିରି କେନ୍ତା ନାଇଁ ରହିସି ଆଲୁ ଗୁଟେ ଦୁଇଟା ବେଲେ ହେନ୍ତାଟା ବାହାରଲା। ବେଲେ ସେ ଆଲୁ ଗୁଟେ ନାଇଁ ସିଝିଲା, ତାର୍ ଛୁକଲା ଅଧା ନାଇଁ ଛାଡ଼ଲା ବେଲେ ସେଟା ମୁଇଁ ଅଧା ଫିକିଦେଲି। ଆଉ ଇଟା ହିଟେଇ ଦଉଛେଁ। ଆଉ ଆଜି କିନି ଆମର୍ ଇନ ବର୍ଷା କେତେନି କେତେ ହଉଛେ, ତ କେନ୍ତା କପଡ଼ା ଲତା ବି ସବୁ ଇଟା ଶୁଖେଇ ନାଇଁ ହୁଏନ, ବାହାରେ ଗନ୍ଧି ଯିବା ଏଥର। ବେଲେ ଇଟା ଆଲୁ ତ ସିଝେଇକି ଇଟା ହିଟେଇ ଦେମି। ତାପରେ ଇଟା ନ ସାଧା ନ ବନାମି, ମସଲା ଟିକେ ବାଟଲାଟା ଅଛେ ଫ୍ରିଜରେ, ତ ତରକାରୀ ବାଗିର୍ କରିଦେମି। ଆଉ ଆର୍ କିଛି ନାଇଁ ରାନ୍ଧେ, ମାନେ ଦାଲ୍ ଦୁଲିଆ ନାଇଁ ରାନ୍ଧେନ, ହେଇଯାଏସି ନ ଚାର୍ ଜଣଙ୍କର୍ ଲାଗି। ଇଟା ନାଇଁ ମୁଇଁ ଏତ୍କି ଜାନିକରି ମାନେ ତରକାରୀ କରିଦଉଛେଁ, ଝୋଲ୍ କରିଦେମି, ଝୋଲ୍ ତରକାରୀ। ଝୋଲ୍ ତରକାରୀ କରିଦେଲେ କାଁ ହେବା କି, ମାନେ ରୁଟିରେ ବି ଖାଇ ହେବା ଆଉ ଭାତ୍ରେ ବି ଖାଇ ହେବା। ବେଲେ ସେଥିର୍ ଲାଗି ଆଲୁ ନ କରିଦେମି। ଆର୍ କିନି ଆମର୍ ଉପରେ ଯେନ୍ ପିଲାମାନେ ଭଡ଼ା ରହେସନ୍ ନାଇଁ କାଁ, ସେମାନେ ଫେରି ଆନିଦେଲେ ବଲ ତ, ଇ ଖଟା ତରକାରୀ। ସେମାନେ ଭୁଜି କରିଥିଲେ ଯେ ନାଇଁ କାଁ ତାକର୍ ଇନ, ତ ବେଲେ ଆନିଥିଲେ, ଅଗଲି ଥିଲା ବେଲେ ଖଟା ଦେଲେ, ଭେଣ୍ଡି ଖଟା ଦେଇଥିଲେ। ତ ସେଟା ଫେର୍ ହେଇଗଲା ବେଲେ ଆର୍ କାଁ କର୍ମି ବୋଲିକିରି ଠିକ୍ ବି ହେଲା ବୋଇଲି, ସେ ତାକୁ ଦେବାର୍ ଲାଗି, ଭାତେ ଖାଏବେ ସେ ଯେନ୍ ରହୁଛନ୍ ନାଇଁ କାଁ କାମ୍ କରବାର୍ ଲାଗି, ତ ତାହାକୁ ଦେଇଦେମି ବୋଲି ଭାବଲି ଆର୍ ଭଲ୍ ହେଲା ବୋଇଲି। ତ ହେନ୍ତା, ତ ଇଟା ଜଲ୍ଦି ଜଲ୍ଦି କରିଦେଲେ ଫେର୍ ସିଧିକି ନାଇଁ କାଁ ପଢ଼େଇ ଯିମି। ତ ହେଥିର୍ ଲାଗି ଇଟା ସିଝେଇ ଦେଇକିରି, ହେଟା ତ ସେ ଖେଲିକିରି ଆସ୍ବାର୍ ଆଗରୁ ତ ଇଟା ସିଝେଇ ସୁଝାକି ରଖିଦେଇଥିଲି। ଭାତ୍ ଯେ ସିଆଡ଼େ ମୁଇଁ କରିଦେଲିନ, ଇଣ୍ଡକ୍ସନ୍ରେ ବସେଇ ଦେଇଛେଁ। ବେଲେ କିନି ବାକି ବେଶୀ ଟାଇମ୍ ନାଇଁ ଲାଗେ ଆରୁ ଜଲ୍ଦି ହେଇଯିବା। ଇଟା ବେଶୀ ଇଟା ସେଟା ତୁନ୍ ରାନ୍ଧିଲେ କାନ ଟାଇମ୍ ହେତା, ବାକି ଆଲୁ ତରକାରୀରେ ବେଶୀ ଟାଇମ୍ ନାଇଁ ଲାଗେ। ସିଝେଇ ଦିଅ, ପିଆଜ୍ ଟିକେ କାଟିକିରି, ଟମାଟୋ ଦେଇକିରି, ମସଲା ଦେଇକିରି, କଷିକିରି ପାନି ଟିକେ ଦେଇଦିଅ, ହେନ୍ତାନ ମୁଇଁ କର୍ସି। ଆଉ ଏଥିରେ କିଛି ମୁଇଁ ନାଇଁ ମିଶା। ଭାବୁଥିଲି ମିଲ୍ ମେକର୍ ଟିକେ ମିଶାମି କାଁ ବୋଲିଥିଲି, ତ ଫେର୍ ଭାବଲି ନାଇଁ ନାଇଁ, ମିଲ୍ ମେକର୍ଟା କାଁ ହେସି, ରୁଟିରେ ମତେ ଟିକେ ନାଇଁ ଭଲ୍ ଲାଗେ ବଲ ତ। ଆଉ ମାନେ ଝୋଲ୍ ତରକାରୀ କଲେ, ଭଜା କଲେ ଖାଇ ହେସି। ବେଲେ ଇଟା ଦେଖ, ପିଆଜ୍ କାଟି ଦଉଛେଁ, ଆଉ ଟମାଟୋ ଦୁଇଟା ଆନିଥିଲି ଯେ କିନି, ଟମାଟୋ ଗୁଟେ କଣା କଣା ବାହାରିଲା, ମତେ ଟିକେ ଅସ୍କଟ୍ ଲାଗଲା, ନାଇଁ ଭଲ୍ ଲାଗଲା। ସେ ଟମାଟୋ ମାନେ ପୁରା ପୋକ୍ ତ ନାଇଁ ବାହାରି, ବାକି ହେନ୍ତି କୁହାଁ ବାଗିର୍ ହେଲେ ଟିକେ ନାଇଁ ଭଲ୍ ଲାଗେ, ଅସ୍କଟ୍ ଅସ୍କଟ୍ ଲାଗ୍ସି ନାଇଁ କେଁ। ବେଲେ ବାକି ଦୁହି ଟମାଟୋ ଟିକେ ମତେ ଖରାପ୍ ହେଲା ବାଗିର୍ ଲାଗଲା। ବାକି ଗୁଟେ ଇଟା ବାହାରବା କାଁ ବୋଲିଥିଲି ଯେ ନାଇଁ କାଁ, ଇଟା ବି ନାଇଁ ବାହାରଲା। ବେଲେ ସେଥିର୍ଲାଗି ଅଲଗା ଟମାଟୋ ଫେର୍ ଆନ୍ମି ଆଉ ଦେମି। ଟମାଟୋ ବି ଆରୁ ବେଶୀ ନାଇଁ ନ। ଯିମୁ, ଆଜି ତ ହେଇଗଲାନ ବୁଧବାର, ବେଲେ ଗୁରୁବାର, ଶୁକ୍ରବାର, ଶନିବାର ଆର୍ 3 ଦିନ୍ ନ ରହେମୁ। ରବିବାର ଦିନ ଆଡ଼େ ତ ଏଥର ସମସ୍ତେ ସମସ୍ତଙ୍କର ମା ଘର୍ ମାନକୁ ଯିବେ କି ଆଗରୁ ବି ଯିବା। ଆଉ ଯାର୍ କାମ୍ ଥିବା ସେ ପଛେ ବି ଯିବା, ହେନ୍ତା କିଛି ନାଇଁ। ବାକି ମୁଇଁ ତ ଭାବିଛେଁ ରବିବାର ଦିନ ଆଡ଼େ ଯିମି ବୋଲି। ଫେର୍ ଶ୍ରିୟାକେ ଫେର୍ ହଷ୍ଟେଲ୍କେ ତାର୍ ଛୁଟି ହେବା 27-26 ତାରିଖ ବୋଲେ ତାହାକେ ଫେର୍ ନେଇଯିବାର୍ ଅଛେ। ତାହାକେ ଆନ୍ଲେ ଯାଇକିରି ଫେର୍ କପଡ଼ା ଲତା ଟିକେ ଘିନାଘୁନି କରିକିରି ତାର୍ପରେ ଯାଇକିରି ଯାଇ ହେବା କାନ। ବେଲେ ଏଟା କେତେ ଦିନ ଖୁସ୍ ଲାଗୁଛେ ଯିମୁ ଯିମୁ ବୋଲି ମା ଘର୍ ମାନକୁ। ଆଉ ଏଟା ତ ସମସ୍ତଙ୍କୁ ଖୁସି ଏକା ଲାଗ୍ସି। ଆଉ ଦେଖ, ଇଆଡ଼େ ତ ଆଲୁ, ଏଟାକେ ମୁଇଁ ନାଇଁ ଆଲୁକେ ପୁରା ଛୋଟ୍ ଛୋଟ୍ ପିସ୍ କରି କାଟି ଦେଇଛେଁ। ଆଉ ଏଟା କାଟିଦେଲେ କାଁ ହେସି କି, ମାନେ ଚିଟକିବାର୍କେ ଆର୍ ହାତେ ନାଇଁ ପଡ଼େ, ତ ନାହେଲେ ଏଟା ଛୋଟ୍ ଛୋଟ୍ ପିସ୍ କରି କରିଦେଲି ଭଲ୍ ଲାଗ୍ବା ବୋଇଲି। ଆଉ ଏନ୍ତା ନ ରାନ୍ଧିଦେଲି ପୁରା ସାଧା ତୁନ୍। ଆଜି ବେଶୀ ଇଟା ନାଇଁ ରାନ୍ଧି, ପୁରା ସାଧା ତୁନ୍ ରାନ୍ଧିଛେଁ। ଆଉ ମୁଇଁ ତ ପ୍ରାୟ ବି ଆର୍ ନାଇଁ ରାନ୍ଧବାର୍ ଇଟା ସେଟା। ମୁଇଁ କାଣା କି ଦୁଇ ଜଣ ହଉଛୁଁ ଯେନ୍ଟା କି ମତେ ଆର୍ ବେଶୀ ତୁନ୍ ତରକାରୀ ରାନ୍ଧବାର୍ ଲାଗି ଭଲ୍ ନାଇଁ ଲାଗ୍ବାର୍। ଆଗରୁ ବି ତ ମୁଇଁ ଭିଡ଼ିଓ ମାନକୁ କହୁଛେଁ ଯେ ମତେ ଆର୍ ବେଶୀ ତୁନ୍ ଶାଗ୍ ମୁଇଁ ନାଇଁ ରାନ୍ଧବାର୍ ବୋଲିକିରି। ବେଲେ ଏଟା ଦେଖ, ହେଇଗଲାନ ରେଡ଼ି ମୋର୍ ତରକାରୀ। ଆଉ ଇଟା ଯେନ୍ କହୁଥିଲି ଟମାଟୋ ଖଟା, ଭେଣ୍ଡି, ତାମାନେ ମିକ୍ସ କରିକିରି ଯେନ୍ ରାନ୍ଧିଥିଲି ଖଟାଟା, ଇଟା ଦେଇଥିଲି ଆମର୍ ପିଲାମାନେ। ତ ଭାବଲି ଗରମ ଟିକେ କରିଦେସି, ଗରମ ପାନି ଟିକେ ଦେଇଦେସି, ଆଉ ଗରମ କରିଦେଲେ ନାଇଁ କାଁ ଖାଇ ହେବା ବୋଲିକିରି। ପୁରା ମୋଟା ମାନେ ବହଲିଆ ହେଇଥିଲା କିନି, ବୋଇଲେ ବେଶୀ ବହଲିଆ ହେଲେ ବି ନାଇଁ ଭଲ୍ ଲାଗେ, ତ ହେତେ ଟିକେ ଗରମ ପାନି ଦେଇଦେଲି। ଆଉ ଥଣ୍ଡା ଲାଗୁଛେ ବଲ ତ, ବେଲେ ମୁଇଁ କମଲଟା କେଡ଼େ ଟିକେ କମଲ ଉଢ଼ିଛେଁ ପୁରା ସତେ କେତେ କେତେ ଶୀତ୍ କଲା ବାଗି। ବାକି ଫ୍ୟାନ୍ ଟିକେ ଚଲୁଥିଲା କିନି ବେଲେ ଥଣ୍ଡା ଲାଗୁଛେ। ଆମର୍ ଘରେ ଏଇ କ୍ୱାର୍ଟରଟା ପୁରା ଥଣ୍ଡା ଲାଗିଯାଉଛି, ଫ୍ୟାନ୍ ସବୁବେଲେ ଚଲୁଛି ଯେ। ଆଉ ସିଧିକି ଦେଖ କେନ୍ତି ବସିକିରି ପଢ଼ୁଛେ। ସେ ଘା ଉପରେ ବସୁଛେ, ଘା ତଲେ ବସୁଛେ, ଘା ଶୁଇକିରି, ଘା ବସିକିରି, ତାର୍ ସବୁ ଅଲଗା ଅଲଗା ଷ୍ଟାଇଲ୍ରେ ତାର୍ ପଢ଼ା ଚାଲିଛେ। ବେଲେ ଏଟା ତାକେ ଟିକେ ଘା ପଢ଼ଉଥିଲି, ବାକି ଏଟା ଅଧା ପଢ଼େଇ ସାଇଲି ଆଉ ରାନ୍ଧି ଗଲି ବଲ ତ, ରାନ୍ଧିକିରି ଆସ୍ଲା ବେଲେ ଏଇଟା ଫେର୍ ଅଲଗା କାଁ କାଣା ସେ କରୁଛେ। ତ ଫେର୍ ବି ଟିକେ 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 ଦେଖି, ସବୁବେଲେ ତ ମାନେ ରନ୍ଧାବଢ଼ା କରବାର୍ ଲାଗି ପୁରା ମାନେ କଣ୍ଟିନ୍ୟୁ ବସି ନାଇଁ ହୋଇକିନି, ବେଲେ ଫେର୍ ବି ହେଟା ଇଆଡ଼େ ସିଆଡ଼େ ପଲେଇ ଯିମି ଘା ବେଲେ କିନି ସେ ଅଲଗା କାମ୍ କରବା ଏଥର। ଆର୍ ପାଖେ ଥିଲେ ପଢ଼ୁଛେ, ପାଖେ ନାଇଁ ଥିବା ବୋଲେ ନାଇଁ ସେ ନାଇଁ ପଢ଼ବାର୍ କି। ବେଲେ ହେନ୍ତା ପୁରା କେତେ ଥର ଡାକୁଥିବା ନ, ରନ୍ଧା ଘରକେ ଯାଉଥିବା ନ, ମନିକେ ନାଇଁ କହନ ଯଦି ପାଖେ ନାଇଁ ରହିଲି ବେଲେ। ବେଲେ କିନି ଇଟା କରୁଛେ କାଁ କାଣା ଅଧା ତ ଆଜି ମାନେ କାଲି ତାର୍ ଅଛେ ଏକ୍ଜାମ୍, ଆଉ ତ ହେତେ ଭିଡ଼ର ଏକ୍ଜାମ୍ ନାଇଁନ, ଛୋଟ୍ ଛୋଟ୍ ଏକ୍ଜାମ୍ ଅଛେ, ଛୋଟ୍ ଛୋଟ୍ ବେଲେ 50-50 ମାର୍କର ଅଛେ। ବେଲେ 100 ମାର୍କର ଯେନ୍ଟା ସେଟା ସରି ସାରିଲାନ ତାର୍, ବେଲେ ହେଥିର୍ଲାଗି ଟେନସନ୍ ବି ଆର୍ ନାଇଁନ କିଛି। ଆର୍ 2 ଦିନ ହେବା ତାର୍ ଏକ୍ଜାମ୍, ତ ମୋର୍ ବି ଟେନସନ୍ ଯିବା ଏଥର, ନାହେଲେ ମତେ ପୁରା ଅଥା କରିଦଉଛେ ଏକ୍ଜାମ୍ ଦିନା। ଦେଖ ମୁଇଁ ପୁରା ନାଇଁ କହନ ମତେ ଯେନ୍ତା କରୁଛେ ଯେ। ବେଲେ ଏଟା ଭାତ ତ ରାନ୍ଧି ସାରିଥିଲିନ ଆଉ ଆଲୁ ତରକାରୀ ତ ଏଟା କରିଦେଇଥିଲି। ତାପରେ ସିଧି ଲାଗି ଦେଖ କେଡ଼େ ଛୋଟ୍ ଛୋଟ୍ ପରଠା ଏଟା ବନେଇଛେ। ଏଟା ସେ ନିଜେ, ମୁଇଁ ତ ରୁଟି ବନେଇଥିଲିନ ବଲ ତ ସେ ଫେର୍ ନିଜେ ଆସ୍ଲା ଆଉ କାଁ କଲା କି ଗୁଟେ ଗିନାଟେ, ଗୋଲ୍ ଗିନାଟେ, ଆର୍ ମୋର୍ ଲାଗି ଏନ୍ତା ରୁଟି କରିଦିଅ ବେଲା। ଆର୍ କେତେ ବଡ଼୍ ପରଠାଟେ ବନେଇଥିଲି ତାର୍ ଲାଗି। ଫେର୍ ସେଟା ନାଇଁ କେଁ ସେ ଗିନାରେ କାଟିକିରି ନାଇଁ କେଁ ଗୋଲ୍ କରିଦେଲା ଆଉ ଛୋଟ୍ ହେଇଗଲା। ବେଲେ ଫେର୍ ମତେ ଆର୍ ଗୁଟେ ଯେନ୍ ଅଟା ସେଥିରୁ ବାହାରଲା ଯେ ନାଇଁ ଫେର୍ ମତେ ଗୁଟେ ବନାବାର୍କେ ପଡ଼ଲା। ରାଗ୍ ହେଲି ବେଲେ ଫେର୍ ଏଟା ପଲାଲା ତାହିରୁ। ବେଲେ ହେନ୍ତା କେଚକେଚା କରସି ଘା ଘା। ବେଲେ କିନି ବେଲେ ଏଟା ତାହିରୁ ଲାଷ୍ଟଟା ଆର୍ ଗୁଟେ ଥିଲା ରୁଟି, ତ ଏଟା ବନେଇଦେଲି। ରୁଟିଟା ବଢ଼ିଆ ଫୁଲ୍ଲା। ଆଉ ଏଟା ତାର୍ ଲାଗି ନାଇକେଁ ଏଟା ପଚରାଲି କିନି, ରୁଟି ଖାଇବୁ କି ଭାତ୍ ଖାଇଦେବୁ କାଁ ବଏଲି ଯେ, ନାଇଁ ନାଇଁ, ଭାତ୍ ନାଇଁ ଖାଏଁ ବଏଲା, ବଏଲେ ରୁଟି ଖାଏମି ବଏଲା। ଫେର୍ ବଏଲେ ସକାଲୁ ଅଟା ଟିକେ ଚିଟକିକିରି ରଖିଥିଲି ବଏଲ ତ, ବଏଲେ ଆଜ୍ଞା ନେଇକିରି ଯିବେ ବୋଲି ଭାବୁଥିଲି, ବାକି ସେ ବଏଲେ କି ରୁଟି ନାଇଁ ନେ, ଆଉ ପିଠା ପୁଠି ଯେନ୍ ମଙ୍ଗଳବାର ଦିନଟା ନାଇଁ ଥିଲା କାଁ, ବଏଲେ ସେ ପିଠା ପୁଠି ତ ଖାଇଦେଲେ ହେବା ବଏଲେ। ବଏଲେ ସକାଲୁ ସିମିଆ ଉପମା କରିଥିଲି, ବଏଲେ ତାହାକୁ ସ୍କୁଲ୍କେ ଧରିକି ଯିବାର୍ ଲାଗି ନାଇଁ କାଁ ଆଜି ଏଟା ସିମିଆ ଉପମା ଆରୁ ଇଟା କାଣା କି ପିଠା ଦେଇଥିଲି। ତ ସେ ଅଟାଟା ଚିଟକିଥିଲି ସକାଲୁ ରହିଯାଇଥିଲା, ବଏଲେ ହେଟା ଇହାନି ଆର୍ ଡବଲ୍ ମୁଇଁ ନାଇଁ ଚିଟକି, ସେ ଅଟାକେନ ମୁଇଁ ହେଟା ରୁଟି ବନେଇଦେଲି ଆଉ ଦେଇଦେଲି। ଦେଖ, ଦୁଇ ବାପ୍ ଝି ସିଆଡ଼େ କେନ୍ତା ଲୁଡୁ ଖେଲୁଛନ୍। ଆଉ ମୁଇଁ ଯେ ଇଟା ନାଇକେଁ ଖାଇ ଖୁଆ ସାରିକିରି ଇଟା ଶୁଇବାର ଉପରେ ଆସିଥିଲୁନ, ଲାଇଟ୍ ଫାଇଟ୍ ବାହାରର୍ ସବୁ ଲିଭେଇ ଲୁଭା ସାରିଥିଲିନ। ଆଉ ଇଟା ମୁଇଁ ବାକି ନାଇକେଁ ଶୁଇବାର ଆଗରୁ ମୁଇଁ ଟିକେ ଚେଞ୍ଜ ଫେଞ୍ଜ କରିଦେସି। ସେ ଦିନ ସାରା ନାଇଟି ପିନ୍ଧିସି ନାଇକେଁ, ମାନେ ବାସନ୍ ପତର୍ ସଫା ସୁତରା କରିକିରି ଟିକେ ଭଲ୍ ନାଇଁ ଲାଗେ କିନି ସେଟା ଫେର୍ ପିନ୍ଧିକି ଶୁଇବାର୍ ଲାଗି। ତ ମୁଇଁ ଜାଣା ହେଲେ ଗୁଟେ ଫେର୍ ଚେଞ୍ଜ କରସି। ଆଉ ଶୁଇବାର ଆଗରୁ ମୁଇଁ ତ ମୁଇଁ ଟିକେ ମୁହଁ ମୁହାଁ ଧେଇକିରି ମାନେ କ୍ରିମ୍ ଫ୍ରିମ୍ ଟିକେ ଲଗାସି ଆଉ ତାପରେ ଶୁଇସି। ତ ମୋର୍ କାମ୍ ତ ମୁଇଁ କରସି, ଏଟା ମୋର୍ ଡେଲି ରୁଟିନ୍ ତାମାନେ ସନ୍ଧ୍ୟା ଟାଇମ୍ର, ନାହେଲେ ମତେ ନାଇଁ ଭଲ୍ ଲାଗେ। ଆଉ କିନି ବେଲେ ଇଆଡ଼େ ଦୁଇ ବାପ୍ ଝି ବାକି ନାଇଁ ଖେଲଲେ ଲୁଡୁ ଘାନ ନାଇଁ ସନ୍, ଇମାନେ ଖେଲୁନ୍। ଆଉ ମୁଇଁ ତ ବାକି ନାଇକେଁ ମୋର୍ କାମ୍ ସରିଲେ କି ତାମାନେ କ୍ରିମ୍ ଫ୍ରିମ୍ ମାଖି ସାରିଲେ କି ମୁଇଁ ଶୁଇସିନ। ଫେର୍ ଇଟା କାଣା ସେ ନାଇକେଁ ଜଲ୍ଦି ଫେର୍ 4:30 ବଜେରୁ ମୋର୍ ଝୁମରା ଭାଙ୍ଗି ଯାଉଛେ, ବଏଲେ ଦିନ୍ ବେଲା ଫେର୍ କେନ୍ତା ମତେ ଝୁମରା ନାଇଁ ଲାଗ୍ବାର୍ ଆରୁ ତ ମୁଇଁ ଜଲ୍ଦି ଏଥିର୍ ଲାଗି ଶୁଇସି। ଆଉ ଏଇଟା ତାହିରୁ ମୋର୍ କାମ୍ ସାରିଲି, କ୍ରିମ୍ ଫ୍ରିମ୍ ମାଖି ସାରିଲି। ତାପରେ ତ ଏମାନେ ଦେଖ, ଦୁଇ ବାପ୍ ଝି ତ ସେମାନେ ଖେଲୁନ୍ ସେମାନେ। ଆଉ କାଣା କହେମି, ଆଜି ଜଲ୍ଦି ଖାନା ପିନା କରିଦେଲୁ 10 ବଜେ ଭିତରେ। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ ଭୁଲବେ।